ହାଏ, ନମସ୍କାର, ମୁଇଁ ହଉଛେଁ ଶୋଭା, ଆପଣମାନକୁ ମୋ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଇଟା ସକାଲୁ ସକାଲୁ ମୁଇଁ ମଇଲା ହେଇଥିଲା କପଡ଼ା ଲତା ଯେ ସବୁକେ ସଫା କରି ପକଉଛେଁ, ୱାସିଂ ମେସିନ୍‌ରେ ଦେଇ ଦେଇଥିଲି। ତାପରେ ମୁଇଁ କପଡ଼ା ସଫା କରି ସାରଲା ପରେ ଗାଧି କରି ପଲେଇ ଆସିଥିନି। ଇଟା ପାଏନ୍ ଛିନୁଛେଁ ଘରର୍ ଲାଗି, ଚଉଲ୍ ଚୁଲା ଧୁଇବାର୍ ଲାଗି ପାଏନ୍ ଛିନସି। ଆଉ ତାପରେ ଇଟା ମୁଇଁ ବିରି ରଖିଛେଁ ତବଲାନେ, ତାକେ ବି ମୁଇଁ ବୁତରେ ପକାମି। ଇଟା 2 ଦିନର ଭିଡିଓ ଦେଖବାକେ ମିଲବା। ଇଟା ବିରି ବୁତରେଇଛେଁ, ତାପରେ ଇ ଭିଡିଓରେ ଏକା ମୁଇଁ ବଡ଼ି ବନେଇଛେଁ, ଦେଖବେ ଆଗକେ। ଏଟା ମୁଇଁ ବିରିକେ ପାଣି ଦେଇକିନା ବୁତରେଇ ଦଉଛେଁ। ଏଟା ମୁଇଁ ତାପରେ କଢ଼େଇରେ କିଛି ତେଲ୍ ତୁଲା କିଛି ନାଇଁ ଦେଇନା, ବିନା ତେଲ୍‌ରେ ଇଟା ମୁଇଁ ଚୁଡ଼ାକେ ଘାଣ୍ଟମି। ଏଟା ଭଲ୍ କିନା ଟିକେ ମୁଇଁ ଭାଜି ପକଉଛେଁ, ଗରମ ପାଣି କରିଛେଁ ଚୁଡ଼ାରେ ଦେବାର୍ ଲାଗି। ଏଟା 5ରୁ 10 ମିନିଟ୍ ତକ୍ ଭାଜବେ। ଚୁଡ଼ା ଦେଖବେ ଯେ ପୁରା କ୍ରିସ୍ପି ହେଇଯିବା, ହେନ୍ତା କିନା ଭାଜବେ। ଏଟା ଦେଖୁନ୍, ଚୁଡ଼ା ପୁରା ଭଜା ହେଇଗଲା। ଏଟା ମୁଇଁ ଥାଲିରେ ରୁକି ଦେମି ଏବେ। ଧାନ୍ ଗୁଟେ ଥିସି ତ ବେଟବାର୍ ଲାଗି କେତେ ଚେଷ୍ଟା କରୁଥିସି, ହେଲେ ବେଟି ନାଇଁ ପାରେ। ଯେତେବେଲେ ମୁଇଁ ଇଟା ବନେଇ ସାରମି ନାଇଁ କେଁ, ସେତେବେଲେ ସେ ଧାନ୍‌କେ ଯେ ବେଟି ପାରସି। ଦେଖବେ, ଆଗକେ ଆଗକେ ଅଛେ। ପ୍ଲିଜ୍ ମୋ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରୁନ୍ ଆଉ ଲାଇକ୍, ସେୟାର, କମେଣ୍ଟ ବି କରୁନ୍। ଏଟା ମୁଇଁ ଗରମ ପାଣି ଦେଇଦେଲି ଆଉ ଲୁନ୍ ଆଉ ଚିନି କିନା ଦେଇଦେମି ଆଉ ଫୁଟବାର୍ ଲାଗି ଛାଡ଼ିଦେମି। ପାଣି ଯେତେବେଲେ ଫୁଟିଯିବା, ସେତେବେଲେ ମୁଇଁ ଚୁଡ଼ାକେ ପକେଇକିନା ଘାଣ୍ଟି ପକାମି। ଇନେ ଗୁଡ଼୍ ବି ପକେଇକିନା କରବେ, ଯେନ୍‌ମାନେ ଚିନି ନାଇଁ ଖାନ୍ ସେମାନେ ଗୁଡ଼୍ ପକେଇକିନା କରବେ, ଭଲ୍ ଲାଗ୍‌ସି। ଯେନ୍‌ମାନେ କମ୍ ତେଲ୍ ମସଲା ଖାଇବାର୍ ଲାଗି ଚାହୁଁଛନ୍, ସକାଲୁ ଏନ୍ତା ନାସ୍ତା ବନେଇକିନା ଖାଇ ପାରବେ, ବିନା ତେଲ୍‌ରେ ଇଟା ହେଇଯାଏସି। ଏଟା ଫୁଟବାର୍ ଲାଗି ଛାଡ଼ିଦେମା, ଯେନ୍ତା କି ଇନର୍ ପାଣି ମାନେ ସବୁ ଶୁଖିଯିବା, ସେନ୍ତା କରି ଇଟା କର୍ମା। ଆଗକେ ଆଗକେ ଦେଖୁଥୁନ୍ ମୁଇଁ କେନ୍ତା କିନା ବନଉଛେଁ ଯେ। ଏଟାକେ ଟିକେ ଘାଣ୍ଟୁଥିବେ, ନାଇଁ ହେଲେ ତଲି ଲାଗି ଯାଇସି। ପାଣି ଯେତେବେଲେ ଶୁଖିଯିବା, ହେଇଯିବା ଆମ ଚୁଡ଼ା ଘଣ୍ଟା। ମୁଇଁ ଲାଲି ଚା ବସେଇ ଦେଇଥିସି। ଏଟା ମୁଇଁ ତାପରେ ସବକର୍ ଲାଗି ଖାଇବାର୍ ଲାଗି ବାଢ଼ି ପକଉଛେଁ। ଏବେ ଦେଖୁନ୍, ସେ ଧାନ୍‌କେ ମୁଇଁ ହେଟା ବେଟି ପକାଲି। ଲାଲି ଚାକେ ଗଲା ମୁଇଁ ଛାନି ପକାମି ତାପରେ। ଆଉ ଇନେ ସବକର୍ ଗିନାରେ ଇଟା ମୁଇଁ ଚାମୁଚ ଗୁଟେ ଗୁଟେ ଦେଇଦେସି। ଲାଲି ଚାକେ ଛାନି ପକାଲି। ଆସ, ସମସ୍ତେ ମିଶି ଖାଏମା। ଏଟା ମୋର୍ କପଡ଼ା ଲତା ଗଲା ଶୁଖି ଯାଇଥିସି। ଇନେ ଦେଖୁନ୍, ମୁଇଁ ବଡ଼ ଗଥା ଗୁଟେ ବି ସଫା କରିଥିସି, ସେଟା ତ ଇଟା ତ ୱାସିଂ ମେସିନ୍‌ରେ ସଫା ନାଇଁ କରି ହୁଏ। ସେଆଡ଼େ ଖରା କମ୍ ହଉଥିଲା କିନି, ତାପରେ ଇଆଡ଼େ ମୁଇଁ ସେ ଗଥାକେ ଦେଇ ପକେଇଥିନି। ଇଟା ପତଲା ପତଲାଟା ଥିଲା କିନି ଯେ ଶୁଖି ଯାଇଥିଲା। ଇଟା ମୋ ଶାଢ଼ୀ ଘିଚୁଥିନି ଆଉ ତଲେ ପଡ଼ି ଯାଇଥିଲା। ଏଟା ମୁଇଁ ଏବେ ସବୁକେ ଘିଚି ପକାମି। ଆଉ ରନ୍ଧା ବଢ଼ା ଭିଡିଓ ମୁଇଁ ଆଉ ନେଇ ସୁଟ୍ କରିନେ, ନେଇ ଦେବାର୍ ଆଜିରଟା। ଯେନ୍ କାଲକର୍ ଯେନ୍ ଭିଡିଓ ଆସ୍‌ବା, ସେନେ ମୋର୍ ରନ୍ଧା ବଢ଼ା ଭିଡିଓ ଆସ୍‌ବା। ଦେଖୁନ୍, ଏଟା ବେଲବୁଡ଼ା ଟାଇମ୍ ହଉଥିଲା, ଏଟା ମୁଇଁ ରସୁନ୍ ଛଡ଼ଉଥିନି। ତାପରେ ଏଟା ମା ସେ ବିରିକେ ଧୁଇ ଧୁଆ ଦେଇଥିଲେ ନା, ଚୁପା ଟିକେ ଟିକେ ଅଛେ, ଚୁପା ଥିଲା ବିରି କିନି, ହେଥିର୍ ଲାଗି ଏଟା ଏନ୍ତା ଟିକେ ଟିକେ ରହିଯାଏସି। ଏଟା ତାର୍ ଆର ଦିନ ସକାଲର୍ ଭିଡିଓ, ଏଟା ମୁଇଁ ବିରିକେ ଗ୍ରାଇଣ୍ଡର କରି ପକଉଛେଁ। ଇନେ ପାଣି ଟିକେ ଟିକେ କମ୍ ଦେବେ, ନାଇଁ ହେଲେ ତ ବଡ଼ି ବନାଲା ବେଲେ ନେଇ ହୁଏ କିନି। ଏଟା ଦେଖୁନ୍, ମୁଇଁ ବିରିକେ ବାଟି ପକାଲି ଆଉ କାଢ଼ି ପକଉଛେଁ। ମୋର୍ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ମୋ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରୁନ୍ ଆଉ ଲାଇକ୍, ସେୟାର, କମେଣ୍ଟ ବି କରୁନ୍। ଏଟା ମୁଇଁ ଏନ୍ତା କିନା ଚାର୍ ଥର କିନା ବାଟି ପକେଇଥିନି, ଗୁଟେ ଅଡ଼ାକେ ଟିକେ କମ୍ ବୁତରେଇଥିନି କିନି। ଏଟା ପାଣି ଟିକେ ଟିକେ ଦେଇକିନା ବାଟି ପକଉଛେଁ। ଏଟା ଦେଖୁନ୍, ବାଟା ସରିଗଲା। ଏଟା ଭାତ୍ ଟିକେ ଥିସି, ଭାତ୍ ବଡ଼ି ଟିକେ ବନାମି। ଦେଖୁନ୍, ଭାତ୍ କେନ୍ତା କରି ଭାତ୍‌କେ ବଡ଼ି ବନାସନ୍। ଏଟା ପାଣି ଟିକେ ମୁଇଁ ଅଧିକା ଦେଇ ଯାଇଥିସି ଯେ ତ ପାଣି ପୁରା ହେଇଯାଇଥିସି ସେ ଭାତରେ। ଏଟାକେ ଗ୍ରାଇଣ୍ଡର କରି ପକାମି। ଏଟା ହେଇଗଲା। ଏବେ ମୁଇଁ ଏଟା ଜିରା ଧନିଆ ଗୁଣ୍ଡ ଟିକେ ଦେଇଦେଲି, ମରିଚ ଗୁଣ୍ଡ ଦେଇଦେଲି। ପାଣି ହେଇଥିଲା କିନି, ସେଥିର୍ଲାଗି ମୁଇଁ ଏଟା ସୁଜି ଟିକେ ଦେଇ ଦଉଛେଁ। କେନ୍ତା ହେବା ଯେ କିଏ ଜାନିଛେ। ମୁଇଁ ଛାନବି ଆଉ ଦେଖାମି ନେକ୍ସଟ ଭିଡିଓରେ, ଯଦି ଶୁଖିଥିବା ବଇଲେ। ଇନା ଲୁନ୍ ନି ପକାଏ, ଲୁନ୍ ଟିକେ ପକେଇଦେଲେ ତ ବେଶୀ ଆର୍ ପାଣି ହେଇଯିବା। ଯେତେବେଲେ ମୁଇଁ ବଡ଼ି ବନାଲା ବେଲେ ଏକା ଲୁନ୍ ପକାମି ଆଉ ଏଟାକେ ବନାମି। ଦେଖୁନ୍। ଏଟା ତାପରେ ଆମେ ଆସ୍‌ନୁ ଫୁଲ୍ ବଡ଼ି ବନାବାର୍ ଲାଗି, ଦୁଇ ସାହସ୍ ବନଉଛୁ ମିଶିକିନା। ପାଏନ୍ ହାତ୍ ଟିକେ ଟିକେ ହେଇକିନା ଏନ୍ତା କିନା ବଡ଼ି ବନାବେ, ଭଲ୍ ହେସି। ଏଟା ମୁଇଁ ସେ ବଡ଼ି ଟିକେ ହେଟା ବନେଇ ସାରଲା ପରେ ଇଟାକେ ଟିକେ ମୁଇଁ ଭଲ୍ କିନା ଫେଣି ଦଉଛେଁ। ସେଟା ବି ମୁଇଁ ଫେଣି କିନା ବନେଇଥିନି, ହେଲେ ଫେଣବାରଟା ନେଇ ଦେଖେଇଥାଇ। ଇଟା ମୁଇଁ ସେ ବିରି ବାଟଲାଟାକେ ଇଟା ଫେଣି ଦଉଛେଁ, ଆଉ ତାପରେ ବଡ଼ି ବନାମି। ଏଟା ଦେଖୁନ୍, ଆମେ ଫୁଲ୍ ବଡ଼ି ବନେଇ ସାରଲୁ ନା। ଏବେ ଇଟା ଭାତ୍ ବଡ଼ି ବନଉଛେଁ। ଇଟା ମୁଇଁ ନୁନ୍ ଟିକେ ଦେଇ ଦେଇଥିନି, ଆଉ ବେଶୀ ତ ପାଏନ୍ ହେଇଯାଇଥିଲା ଯେ ଏନ୍ତା କିନା ବନେଇ ଦଉଛେଁ ନା, କେଜାନି କେନ୍ତା ହେବା ଯେ, ଶୁଖଲେ ଏକା ଜାନି ହେବା କେନ୍ତା ହେବା ଯେ। ଇଟା ଆମର୍ ବଡ଼ି ବନା ସରିଗଲା ଦେଖୁନ୍। ତାପରେ ଇଟା ମୁଇଁ ରନ୍ଧା ବଢ଼ା କରି ଆସୁଛେଁ। ଇଟା ମୁଇଁ ରସୁଣ୍ ଆଉ ପିଆଜକେ ବାଟି ଦଉଛେଁ, ଗ୍ରାଇଣ୍ଡର କରିଦେମି ବଲନୁ। ଆଜିକାଲି ଆର୍ କେନ୍ ସିଲବଟାନେ ଆଉ ମସଲା ବାଟୁଛେ, ସମସ୍ତେ ତ ଗ୍ରାଇଣ୍ଡର ଏକା କରୁଛନ୍। ଭାତ୍ ଡାଏଲ୍ ବସେଇ ଦେଇଛେଁ, ଇଟା ତରକାରୀ ବନାମି, ପନିପରିବା କାଟି ଦେଇଛେଁ। ଇଟା ଦେଖୁନ୍, ମସଲା ବାଟିକିନା ପଲେଇ ଆସ୍ନି। ଇଟା ତରକାରୀ ବସେଇ ଦେଇଥିନି, ଆଲୁ, କୁବି, ଝୁନଗା, ବାଇଗନ୍ କିନା ଇଟା ତରକାରୀ ବନଉଛେଁ। ଏଟା ପାଣି ଟିକେ ଦେଇଦେନି ଆଉ ତାପରେ ଇନେ ଧନିଆ ପତର୍ ଟିକେ ଦେଇଦେମି। ରେଡ଼ି ହେଇଗଲା ମୋର୍ ତରକାରୀ। ତାପରେ ଇଟା ମୁଇଁ ଆଲୁ ଆଉ କୋବି କିନା ଚିପ୍ସ ବନଉଛେଁ। ଇଟା ମୁଇଁ ଚଉଲ୍ ବଟା କରିଥିନି, ଚଉଲ୍ ପିଠଉ। ଚଉଲ୍ ପିଠଉରେ ଜିରା, ଧନିଆ ଗୁଣ୍ଡ, ହଲ୍ଦି ଗୁଣ୍ଡ, ମରିଚ୍ ଗୁଣ୍ଡ ଆଉ ଲୁଣ୍ ଦେଇକିନା ଇଟା ମୁଇଁ ପିଠଉ ବନେଇ ଦେଇଥିନି ଆଉ ଆଲୁରେ ଗୁଲେଇ ଦେଲି। ଆରୁ ଇଟା ମୁଇଁ ତେଲ୍ରେ ଝପେଇ ଦଉଛେଁ। ଏନ୍ତା କିନା ଆଲୁ ଚିପ୍ସ ବନାବେ, ବହୁତ ଭଲ୍ ଲାଗ୍ସି। ତାପରେ ଇଟାକେ ମୁଇଁ ଉଲ୍ଟେଇ ପକଉଛେଁ। ଲାଲ୍ ଲାଲ୍ କିନା ଛାନବେ ଟିକେ ଚିପ୍ସ ପହିଲେ, ଭଲ୍ ଲାଗ୍ସି ଖାଇବାର୍ ଲାଗି। ମୋର୍ ଚିପ୍ସ ହେଇ ଆସୁଛେ ନେ, ହେଇଗଲା। ଏବେ ଦେଖୁନ୍, ମୁଇଁ ଆଲୁ ଚିପ୍ସକେ ଇଟା କାଢ଼ି ପକାଲି। ତାପରେ ଏବେ ମୁଇଁ କୁବିକେ ହେନ୍ତା ଗୁଲେଇ ଦେମି, ଆଲୁ ଯେନ୍ତା ଗୁଲେଇଥିଲି ହେନ୍ତା ପିଠଉ ମସଲା ଭଲ୍ କିନା ଗୁଲେଇ ଦେବି। ଆଉ ତାପରେ ଇଟା ମୁଇଁ ଛାନି ପକାମି। ଲାଲ୍ ଲାଲ୍ କରି ଛାନି ପକାମି ସବୁକେ। ଇଟା ଦୁଇ ଥର ହେସି ନେ ବଲନୁ, ଆଲୁ ଥରେକେ ଛାନସି ଆଉ କୁବିକେ ଥରେ ଛାନସି। କୁବି ଆଲୁ ଚିପ୍ସ ରେଡ଼ି ହେଇଗଲା। ତାପରେ ମୁଇଁ ଇଟା ବଜାରରୁ ପନିପରିବା ଆନିଥିସନ୍, ସବୁକେ ଫ୍ରିଜ୍ ନେ ଭରି ପକାସି। ଇଟା ଟମାଟୋକେ ଭରି ପକାସି, ଟମାଟୋ ଉପରେ ତାପରେ ମୁଇଁ ଝୁନଗାକେ ଦେଇଦେମି। ବାଇଗନ୍କେ ବି ସବୁ ରଖି ପକାସି, କଦଲୀ ରଖି ପକାମି, ତାପରେ କୁବି ରଖି ପକାମି, ଯେତେ ପନିପରିବା ଆନିଥିସନ୍ ସବୁକେ ରଖି ପକାନି। ତାପରେ ଇଟା ଆଲୁ ପିଆଜ ଦେଖ, ସେ ଡାଲିଆ କେତେ ମଇଲା ହେଇଛେ, ନାଇଁ ଧୁଏ ନା, କେତେ ଆଉ ଧୁଇଥିବ। ଆଲୁ ପିଆଜ ରଖଲାଟା ତ ସବୁବେଲେ ଏନ୍ତା ମଇଲା ଏକା ହେସି। ଟିକେ ଫାପଡ଼ି ପକାନି, ଆଉ ଯେନ୍ ଆନି ଦେଇଥିଲେ ବଜାରରୁ ସେ ଆଲୁ ପିଆଜକେ ଫେର୍ ଡାଲିଆନେ ରଖି ଦଉଛେଁ ଇଟା। Thank you.